ପାଏନ୍ଟା କେତେ ଗରମ ଲାଗୁଛେ। ଗାଧେଇଲେ ତ ଅଧା ଘଣ୍ଟା ଗାଧେଇଲେ ମସ୍ତ ଲାଗୁଛି। ନାଇଁ, ନାଇଁ, ଗାଧୋ ଯେ ବାକି ଚର୍ବି ବାଗିରା ଧୁମ୍ ପଡ଼ିছে, ପିଠା ପିଠା ସବୁ ଅଛି। ଉଡ଼ିକି ଯାଉଥିଲେ ଘଟି। ଓ, ଏନ୍ତା, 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 ପୁରା ଇଲେ ନା କେନ୍ଦ୍ରି ଦେଇଛି। ସିଧା କଲେ ବାହାରେ। କେତେ କେତେ ଯେ? ମଗର ମୁଗାର ଦେଖ। ସୁନସୁନିଆ ଶାଗ ଦେଖ, କେତେ ହେଇଛେ ହୋ। ହେ, ଇହାଦେ। ଏ, ତୋର ଦେଖ ତ। ଆଦେ, ଆରେ ଫାଲେ ଦେଖ, ସୁନସୁନିଆ ଶାଗ। ଏ, ଏଡ଼ିଲେ। ଶାଗ ତୁଲନା ହୁଏ ଦେ, ଶାଗ। ସୁନସୁନିଆ ଶାଗ ଦେଖ ହୋ, କେତେ ଅଛି ଶାଗ ଦେ। ଦେ, ହେଣୁ ପାଲେ ଦେଖି ଆସୁ। ନିଦ ଶାଗ ପୁରା। ହ୍ୟାଲୋ ଗାଇସ୍, ଆମେ ଫସି ଯାଇଛୁଁ ଝୁଣ୍ଡ ଭିତରେ। ଏ ଝୁରି ଗୁଟେ କେଁ ରେ ଲତ ଲତ କରୁଛେ। ହେ? କେତେ ଗାଢ଼ା ଅଛି? ବେଙ୍କେ ହେଇଯିବା। ହେ? ଆରେ, ଫସି ଯିମା ଦିଲେ ଦେଖ, କାଦୋ ବୁଡୁଛେ କେତେ। ହେଁ? ହେଥି ଯେ ଭୁଇଁ ଦିଶୁଛେ ଏଇଠି ଯେ, ଝୁଣ୍ଡ ଭିତରେ ବାହାରମା ଯେ ହୋ, ସେ ତରେ ଗାଧା ଥିଲେ କେନ୍ତା କରବ? ହେ ଦେ, ଏଇଠାନ୍ କେ ବାହାର। ହେ। फंस गया हूँ हम लोग। ए, मदद करो। ବଚା ଲେ ରେ ମଇ। ଏଇ ତେ କାଣା ଅଛେ ଯେ ଦେଖୁଥିବ, ଏଇଟା ପୁରା ବହୁତ ଜଙ୍ଗଲ ଅଛେ। ଆଉ ଟିକେ ଆଗକେ ଚଢ଼ମା, ଖସଖସିଆ ରାସ୍ତା ହେ, ସରଲି ଯାଉଛେ। ଫିର୍ ଭି ଧୀରେ ଧୀରେ କୋସିସ୍ କରୁ। ଆମର୍ ଜଣେ ତଲେ ରହି ଯାଇଛନ୍, ଚଢ଼ି ନି ପାରବାର୍। କେନ୍ତା କରି ଆମେ ତାହାକେ ରେସ୍କ୍ୟୁ କରମୁ ଯେ ଭାବୁଛୁଁ। ଲହ ଲୁହା ଧରମୁ, ଘିଚି ଘୁଚା କରି ଚଢ଼ାମୁ ବାଗି ଲାଗୁଛେ। ଲହ କଣେ କାଟ ହୋ ବୁଦଲା। ରସି ହେବା, ଚଢ଼ ଜଲଦି ତମେ ହେନେ। ସାଁପ ସୁପା ଧରଲେ ହେଦି ଫେର୍ ଘିଚି ନେଇଯିବା। ନି ଡର ହୋ, କେନ୍ ଆଡ଼େ ଦୌଡ଼ି। ଆସ, ଆସ, ଆସ। ଗାଇସ୍ ମାନେ ଦେଖୁଛନ୍ ଆମର୍, ଜାଣିଛ କି ନି? ତମେ ଚିନ୍ତା ନି କର। ଏ ରହ, ସରଲୁଛି, ଜଙ୍କି ଧରବ ମୋର୍, ମୁଇଁ ପଡ଼ିଯିବି। ଆହା ହା। ଏତେ ବଡ଼ ଜଙ୍ଗଲ। କେନ୍ଦି ଯିମା ହୋ? ଏ ଶଲା ରେ, ବ୍ୟାକୁ ଯେନ୍ ଦେଖବ, ଗଦା, ଛିଟକିଲେ ମରିଯିମା ନାହେଲେ। ହେନ୍ତା ଜାଗା ଦେଖି ଦେଖି ନି। ଏକ୍ଚୁଆଲିରେ ଖାଇଲା ବାଗି ଲାଗିଯିବା। ଇଟା ପମ୍ପ ଇନ ବସେଇଥିଲେ ମସିନ୍ ହୋ। ଇ ଦାରୁ ବନାସନ୍ କେନ୍ତି? ଆତଙ୍କବାଦୀ ନାଇନ ତ ହୋ। ଖତରା ଜାଗାଟେ ଅଛେ ରେ ବୁଆ। ପମ୍ପ ଲଗେଇଥିଲେ, ଏତେ ବାଟେ ଲଗେଇଥିଲେ। ଡର ଡର ଲାଗୁଛେ କାଏଁ? ଆମେ ଆଜି ଚେରମୁଣ୍ଡ ଫିରି ଆସିଛୁ। ଇଆଡ଼େ ଯିମା କି ଇଆଡ଼େ ଯିମା? ଚାଲ, ଯେନ୍ ଆଡ଼େ ହେଲେ ଗୁଟେ ଯାଉଁ। ଉପର ଦେଖି ଦେଖି ଚାଲ। ନାଇଁ, ଗାଁ ଭୁଇଁ କିଛି ନାଇଁ, ଲାଇନ୍ କେନ୍ତା ଅଛି ବୋଲଛେ? ବେସାଲବାଡ଼ି। ହয়তো। ହେଇଥିଲା, ଥରେ ଗାଏ ଘିଚଲା ଯେ ସେ କୁଆଁତି, ବେସାଲବାଡ଼ି ନେ।